ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର। ଆପଣମାନେ ଦେଖୁଛନ୍ ମୋର୍ ଚ୍ୟାନେଲ୍, ଆମର୍ ସମସ୍ତଙ୍କର ଚ୍ୟାନେଲ୍, ଯେନ୍ଟା କି ପ୍ରିୟା ଦେବ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ଦେଖୁଛନ୍। ତ ପ୍ଲିଜ୍ ସପୋର୍ଟ କରବେ। ବହୁତ ପ୍ରୋବ୍ଲେମ୍ ଭିତରେ ମୁଇଁ ଆର୍ ଗୁଟେ ଚ୍ୟାନେଲ୍ ଖୋଲିଛେଁ, ଯେନ୍ଟା କି ମତେ ଖୋଲବାର୍ ତ ଇଚ୍ଛା ନାଇଁ ଥିଲା, ଲେକିନ୍ ଫିର୍ ବି ମତେ ଫିର୍ ଗୁଟେ ଚ୍ୟାନେଲ୍ ଓପନ୍ କରବାର୍ ଲାଗି ପଡ଼ଲା। ମୋର୍ ସେ ଚ୍ୟାନେଲ୍ରେ ବହୁତ ସାରା ମୁସ୍କିଲ୍ ହେଇଛେ, ବହୁତ ସାରା ମୁସିବତ, ମାନେ କାଁ କହେମି, ଭଗବାନ ମତେ ହିଁ ସବୁ ପ୍ରୋବ୍ଲେମ୍ ଦଉଥିସି, ଏନ୍ତା ଲାଗ୍ସି। ଗୁଟେ ସରଲା ପରେ ଗୁଟେ ଟେନସନ୍ କିନି ମୋର୍ ଲାଇଫ୍ରେ ସବୁବେଲେ ଥିସି। ତ ପତା ନାଇଁ ମତେ କେତେ ଦୂର ତକ୍ ଆରୁ ଘାଟବା ଯେ, ଲେକିନ୍ ମୁଇଁ କେବେ ବି ହାର ନାଇଁ ମାନେ ବୋଲିକରି ଭାବି ସାରିଛେଁ ବଲ ତ। ଆର୍ ମୁଇଁ ଇଟା ରୋଡ଼କେ ଆସିଥିନି ଭିଡ଼ିଓ ଅପଲୋଡ଼ କରବାର୍ ଲାଗି, ତ ମୁଇଁ ଭାବିନି ଚାଲ ଭିଡ଼ିଓ ଟିକେ ଷ୍ଟାର୍ଟ କରି ପକାସି। ତ ମୁଇଁ ବ୍ଲୁଟୁଥ୍ ଇଥିଲାଗି ଆନିକରି ଆସିଛେଁ, ଯଦି କିନି କାହାକେ ଗୁଟେ କଲ୍ ଲଗେଇଦେବ କିନି ଜଲ୍ଦି ଜଲ୍ଦି ଅପଲୋଡ଼ ହେଇଯାଏସି, ସେଥିର୍ ଲାଗି। ତ ମୁଇଁ ଦୁଇଟା, ମୋର୍ ଯେନ୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଆରୁ ପ୍ରିଦେବ, ମାନେ ପ୍ରିୟା ଦେବ ପ୍ରିଦେବ ଯେନ୍ ଦୁଇଟା ଚ୍ୟାନେଲ୍ ଅଛି କିନି, ଗୁଟେରେ ତ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ରେ ଗୁଟେ ହିଁ ସକାଲେ 9 ବଜେ ଗୁଟେ ଭିଡ଼ିଓ ଆଏସି, ଆରୁ ଇନ କିନି ଦୁଇଟା ଲେଖା ଭିଡ଼ିଓ ପୋଷ୍ଟ କରମି ମୁଇଁ, ଯେନ୍ଟା କି ମୋର୍ ପ୍ରିୟା ଦେବ ପ୍ରିଦେବ ଅଛେ, ସେନ ମୋର୍ ଦୁଇଟା ଚ୍ୟାନେଲ୍ କ୍ରିଏଟ୍ କରିଛେଁ। କାଁ କରବ କହ, ଦୁଇ ପଇସା ରୋଜଗାର କରୁଥିନି, ତ ସେନ ହିଁ ମତେ ପ୍ରୋବ୍ଲେମ୍ ହେଇଗଲା। ତ ପତା ନାଇଁ କେବେ ହେବା କି ନାଇଁ ହୁଏ ଯେ ବି ମୁଇଁ ନାଇଁ ଜାନେ, ଲେକିନ୍ ନାଇଁ ହେଲେ ବି ସେ ଚ୍ୟାନେଲ୍କେ ନାଇଁ ଛାଡ଼େ ବଲ ତ, ସର୍ଟସ୍ ଭିଡ଼ିଓ ମାନେ ଦଉଥିମି, ଲଙ୍ଗ୍ ଭିଡ଼ିଓ ନାଇଁ ଦିଏ। ବାକି 3 ମାସ୍ ତକ୍ ତ ମତେ ୱେଟ୍ କରବାକେ ଏଖା ପଡ଼ବା ବଲ। ତ ବସ୍ ସେଟା ଥିଲା କଥା। ଆରୁ ଛୁଆମାନଙ୍କର ତ ସ୍କୁଲ ଖୁଲଲା ନା, ଆରାମସେ ଯାଉଛନ୍, ଆଉଛନ୍, ମସ୍ତ ତାକର୍ ଲାଇଫ୍ ଏନ୍ଜୟ କରୁଛନ୍। ବାକି ଛୋଟ୍ ବେଲେ ବି ପଢ଼ା ଗୁଟେ ବି ଡେଞ୍ଜର ଲାଗ୍ସି ନି, ବିଲକୁଲ ଭଲ୍ ନାଇଁ ଲାଗେ। ଲେକିନ୍ ବଡ଼ ହେଲା ପରେ ସେ ପଢ଼ା କିନି ବହୁତ ମାନେ କାମରେ ଆଏସି। ସେଥିର୍ଲାଗି କିନି ଜୀବନରେ କିଛି ଦିଅ ନାଇଁ ଦିଅ, ଛୁଆମାନକେ କିନି ପାଠ୍ ସାଠ୍ ଟିକେ ଦେଇଥ, ଯେନ୍ଟା କି ଆମେ ଦେଖ ସେମାନକେ କିନି ଧନ୍ ସମ୍ପତ୍ତି ଯାହା ରଖିଦେଇଥିମୁ କିନି, ବିଜନେସ୍ ବି ରଖିଦେଇଥିମୁ ନାଇଁ କେଁ, ସେଟା ଦିନେ ଦିନେ ଡୁବି ଯିବା ଜିନିଷ କିନି। ହଁ, ପାଠ୍ ସାଠ୍ ଯଦି ସେମାନେ ପଢ଼ିଥିବେ, ତାକର୍ ବୁଦ୍ଧି ବିବେକ୍ ଖଟେଇ କରିକିନି ସେ ବିଜନେସ୍କେ ଡବଲ୍ ଟ୍ରିବଲ୍ କରିପାରବେ। ଲେକିନ୍ ଛୁଆମାନକେ କିନି ଯାହା ଦିଅ ନାଇଁ ଦିଅ, ଭଲ୍ ଫ୍ୟୁଚର୍ କେନ୍ ଦେଇ ନାଇଁ ପାରେ, ଲେକିନ୍ ଭଲ୍ ପଢ଼ା ଟିକେ ତ ଦେଇପାରମୁ କିନି କହ? ତ ମୁଇଁ ବି ଆୟୁକେ ଭାବିଛେଁ, ଯେନ୍ତା ମାନେ ଗୁଟେ ଗୁରୁକୁଲରେ ଛାଡ଼ିଦେମି ବୋଲୁଛେଁ, ଯେନ କି ଭଲ୍ ଟିକେ ପଢ଼ି ପାରବା ବୋଲିକରି। ତ ମୁଇଁ ଖାଲି ଭାବସିଁ ବଲ ତ, ଲେକିନ୍ ଖୁବ୍ ଜଲ୍ଦି ମୋର୍ ସକ୍ସେସ୍ ନାଇଁ ହେଇପାରେ। କେନ୍ଥିର୍ ଲାଗି ସକ୍ସେସ୍ ନାଇଁ ହେଇପାରେ ଜାନିଛ? କାରଣ ମୋର୍ ସପୋର୍ଟରେ କିନି ମୋର୍ ହଜବେଣ୍ଡ ନାଇଁ ନା। ସେମାନକେ କିନି ଯେନ୍ତା ଲାଇଫ୍ ଚଲୁଛେ ନାଇଁ କେଁ, ହେନ୍ତା ଚଲୁଥାଉ, କାଲ୍କେ କେନ୍ତା ବେଟର୍ ବନାମୁ ନାଇଁ କେଁ, ଇ ଜିନିଷଟା ନାଇଁ ଭାବନ୍। ତାକର୍ ହେଲେ କାଣା ଦୋଷ୍ କହ? ତାକର୍ ବି ତ ପାଠ୍ ସାଠ୍ ନାଇଁ ପଢ଼ବାର୍, ତ ବଡ଼ ବୁଦ୍ଧି କେନ୍ ଆଡ଼ୁ ହେବା? ଛୋଟ୍ ବୁଦ୍ଧି ତ ଛୋଟ୍ ବୁଦ୍ଧି ହିଁ ରହେବା କହ। ଇଟା ନାଇଁ କହେବା ଯେ ସବୁ ପାଠ୍ ସାଠ୍ ପଢ଼ଲା ଲୋକ୍, ନାଇଁ ପଢ଼ଲା ଲୋକ୍ ମାନେ ହିଁ ହେନ୍ତା ବୋଲିକରି। ନାଇଁ ପଢ଼ଲା ଲୋକ୍ ମାନେ ବି କିନି ଆମେ ନାଇଁ ପଢ଼ବାର୍ ଯେ ଆମେ ଛୁଆମାନକେ ଭଲ୍ ପଢ଼ାସୁଁ, ଭଲ୍ ଉଡ଼ାସୁଁ, ସେମାନେ ଭଲ୍ ଲାଇଫ୍ ଜିଇବେ, କିଏ ଭଲ୍ ଆଗକେ ଯାଇକରି କିଛି କରବେ, ଏନ୍ତା ଭାବସନ୍। ଲେକିନ୍ କିଛି ଲୋକ୍ ଥିସନ୍ ବଲ ତ, ଆମର୍ ଦେବ୍ ଟାଇପ୍ର ଲୋକ୍ କିଛି ଥିସନ୍। ତ ଚାଲନ୍ ଫିର୍ ବେଶୀ ବକର୍ ବକର୍ ନାଇଁ କରେ ନା, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆର୍ ଅଂଶୀକେ ବି ଛାଡ଼ିଦେମି ମୁଇଁ। ଯଦି ଆମର୍ କିନି ସୁବିଧା ହଉଥିତା ନାଇଁ, ମୁଇଁ କିନି ମୋର୍ ମା ଘରତି ଛାଡ଼ିଦେତି। ଲେକିନ୍ କାଁ କରବ କହ, ହେନ ଛାଡ଼ି ବି ନାଇଁ ପାରୁଛେଁ। ଶିଶୁ ମନ୍ଦିରରେ ପଢ଼ତା ବଲ ତ। ଲେକିନ୍ ଆମର୍ ଇଆଡ଼ୁ କିନି ଗାଡ଼ି ଯଦି ଯିବା ବେଲେ କିନି ଆଇବାର ଅଂଶିକା କିନି ହେଲେ ବି ଶିଶୁ ମନ୍ଦିର ଛାଡ଼ିଦେମି। ଆମର୍ ଇନୁ ପାଖାପାଖି 10 କିଲୋମିଟର କିନି, ମୁଇଁ ହେଥିର୍ ଲାଗି ଶିଶୁ ମନ୍ଦିରରେ ବି ଛାଡ଼ି ନାଇଁ ପାରୁଛେଁ, 2-4 କିଲୋମିଟର ବି ନାଇଁ ନା କିନି। ତ ବସ୍ ସେଟା ହିଁ ଦୁଃଖ ଏ। 4 କିଲୋମିଟର କି 5 କିଲୋମିଟର ଅଣ୍ଡରରେ ହେତା ବେଲେ ବି ନାଇଁ ମୁଇଁ ଜରୁର ଛାଡ଼ତି। ଲେକିନ୍ ଇ ସାଇଡ଼୍ ଯିବା ବେଲେ ବି, ଆମର୍ କୋପିଆ ଯୁଗିବାହାଲ ହେଇକରି ନାଇଁ କେଁ, ହାତୀବନ୍ଧା ଯିବା ବେଲେ ବି କିନି ହେଟା ବି 10 କିଲୋମିଟର। ଆର୍ ଇ ସାଇଡ଼୍ ଯଦି ଯିବା ଲେତେରକେ ବେଲେ ବି ସେଟା ବି 10 କିଲୋମିଟର। ତ ପାଖେ ନାଇଁ ହଉଛେ, ନାହେଲେ କିନି ଡେଲି ଅପ୍ ଡାଉନ୍ କରିକିରି ମୁଇଁ ସ୍କୁଟିଟେ ବି ସେକେଣ୍ଡ ହ୍ୟାଣ୍ଡଟା ଘିନି କରି ବି କିନି ଅପ୍ ଡାଉନ୍ କରାତେ ଦୁଇ ଜଣକେ। ଲେକିନ୍ ଗାଡ଼ି ବି ସୁବିଧା ନାଇଁ ହଉଛେ। କାଁ କରିପାରମା କହ, ହେନ୍ତା ଜାଗା ଗୁଟେ ରହିଯାଇଛୁଁ। ତ କିଛି ନାଇଁ, ହଷ୍ଟେଲରେ ହିଁ ଛାଡ଼ଲେ ସୁବିଧା ହେବା ମୋର୍ ହିସାବେ ଲାଗୁଛେ ମତେ। କହୁ କହୁ ତ ବହୁତ କଥା ହେଇଦେଲି। ଚାଲ ଫିର୍ ଭିଡ଼ିଓ କଣ୍ଟିନ୍ୟୁ କର୍ମା। ଆଏଜ୍ ଖରା ତ ବହୁତ ଦଉଛେ ବୁଆକୁ। ମୁଇଁ କିନି ଆଜି ମୋର୍ ଗୁଟେ କଥା କହବାର୍ ଲାଗି ଚାହୁଁଛେଁ। ଦେଖ, ଯେନ୍ ମାନେ ବି କିନି ବାପା ମା ମାନେ ହେସନ୍, ସେମାନେ କିନି ନିଜର୍ ଛୁଆକେ ଇଟା ଶିଖାସନ୍ ଯେ କିନି ନିଜର୍ ଝିଅକେ ଇଟା ଶିଖାସନ୍, ତୁଇ ଖାଲି କିନି ଘରର୍ କବାଟ୍ ଶିଖିଥା, ତାପରେ ତୁଇ ଦୁଇ ଅକ୍ଷର୍ ଜାନିଥା, ବେଶୀ ପାଠ୍ ପଢ଼ିକରି କାଁ କରବୁ, ତତେ ତ ଲୋକର୍ ପିଲା ଏଖା ପୁଷ୍ବା। ତମେ ଗୁଟେ କଥାଟେ ବୁଝି ନାଇଁ ପାର ଯେ ନିଜର୍ ଛୁଆକେ ନାଇଁ କେଁ ତୁଇ ଭଲ୍ କରି ପାଠ୍ ପଢ଼, ତୁଇ ଚାକିରି ବାକିରି ଗୁଟେ କର୍, ତୁଇ ଦୁନିଆ ସାମନେ ଠିଆ ହ, ତୁଇ ଲଢ଼ବାର୍ଟା ଶିଖ୍। ଇ ଜିନିଷଟା କାଏଁ ଯେ ଛୁଆମାନକେ ନାଇଁ ଶିଖାହନ୍? ଆରୁ ଇଟା ଶିଖାସନ୍ ଯେ ନାଇଁ କେଁ ତୁଇ ବସ୍ ଖାଲି ପାଠ୍ ପାଠ୍ ଟିକେ ଦୁଇ ଅକ୍ଷର୍ ଜାନିଥା, ଆରୁ ତୁଇ ଖାଲି ରନ୍ଧାବଢ଼ା ଟିକେ ଜାନିଥା, ତୋର୍ ବର ହିଁ ତତେ ପୁଷ୍ବା। ତ ଲୋକର୍ ପିଲା କାଏଁ କାଜେ ମତେ ପୁଷ୍ବା, ହେ ଜିନିଷ୍ଟା କାଏଁ କାଜେ ନାଇଁ ବୁଝନ୍, ହେ କି ନି କହନ୍? ଲୋକର୍ ପିଲା କାଏଁ କାଜେ ପୁଷ୍ବା? ସେଟାର୍ କାଏଁ ଆବଶ୍ୟକ ପଡୁଛେ? ସେ ତମକେ ବିନା ଫୋକଟ୍ରେ ପୁଷ୍ବା? ସେ କୁକୁର୍ ବାଗି, ହଲିଆ ବାଗି ସକାଲୁ ବେଲ୍ ବୁଡ଼ା ବତେ ସେ କବାର୍ କରବା, ତମକେ ଆନିକରି ସବୁ ପଇସା ଧରେଇଦେବା। ଲେକିନ୍ ଗୁଟେ କଥାଟେ ମୁଇଁ କହେବାର୍ ଲାଗି ଚାହୁଁଛେଁ, ସେ ବାପା ମା ମାନକେ ବି ଆଏଜ୍ କାଏଲ୍ ଜମାନାରେ ବୁଝବାର୍ କଥା ଯେ କିନି ଖାଲି ପିଲାମାନେ ନାଇଁ ପୁଷନ୍, ଆଏଜ୍ କାଏଲ୍ ପିଲାମାନକେ ବି ଟୁକିଲ୍ ମାନେ, ଟୁକିଲ୍ ମାନକେ ବି ପିଲାମାନେ ପୁଷନ୍। ତ ଇଥିର୍ ଯେତେ ବି କମେଣ୍ଟ ଆସବା, ମୁଇଁ ନେକ୍ସଟ ଭିଡ଼ିଓରେ ସେଟାର୍ ମୁଇଁ ଆପଣମାନକୁ ଆନ୍ସର ଦେମି, ଯେନ୍ଟା କି ଆପଣମାନେ ଦେଖିବେ ମୋର୍ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍ରେ। ତ ଯଦି ହଉଛେ ବେଲେ ଇଟାକେ ବି ସବସ୍କ୍ରାଇବ୍ କରିଦେଇଥନ୍, ଇଟାର ମୁଇଁ ନେକ୍ସଟ ଭିଡ଼ିଓରେ ଆନ୍ସର ଦେମି। ତ କପଡ଼ା ଲତାକେ ଆନି ରଖିଥିନି, ପେନି ଝିରିବା ବୋଲିକରି ସବୁ ଛଡ଼େଇଥିନି ବୋଲ ତ, ହେତ୍କି ଗୁରା କପଡ଼ା ଲତା ଦେଖୁଛ ତ, ସେଟାକେ ଛଡ଼େଇଥିନି, ତାପରେ ଆନି ସେଟାକେ ରଖିଦେଲି ପେନି ଝିରିବା ବୋଲିକରି। ତାପରେ ଆମକେ ଇନି ନ ମୁଇଁ ସୁରମା ଗଞ୍ଜରେ ରଖିଥିଲି, ଯେନ୍ଟାକି ଭଲ୍ ନାଇଁ ସେ। ହଁ, ଫୁଲ୍ ଗଞ୍ଜ କି ଷ୍ଟିଲ୍ ଗଞ୍ଜ ହେଲେ ଚଲବା, ଲେକିନ୍ ସୁରମା ଗଞ୍ଜରେ କିନି ସେ ସୁରମାଟା ଟିକେ ବାହାରିସି, ଏନ୍ତା ଲାଗ୍ସି ମତେ। ତ ସେଟାକେ ଡବାରେ ମୁଇଁ ଭରିଦେନି। ଆରୁ ଆମର୍ ନନୀ ବି ଆଚାର୍ ଟିକେ କହିଲେ, ବାସି ଖାଇମି କାଣା ଏନ୍ତା ବୋଇଲେ, ତ ନନୀକେ ବି ଟିକେ ଦେଇଦେନି। ତାପରେ ମୁଇଁ ଡବାରେ ଭର୍ତ୍ତି କରି ଭରିଦେନି ଗୁଟେ, ମାନେ ସେଟା ଦେଖ ଅଧା ଡବା ହେଇଥିତା, ଏଇଟା ଗୁଟେ ଡବା ଥିଲା, ଫେର୍ ବି ସବୁକେ କିନି ପାଗି ଦେଲା ପରେ କିନି ଖାଇ ଖାଇ କରି ଆମେ ପୁରା ଅଧା ହି ଡବା କରିଦେଇଛୁଁ, ଜାନିଛ କିନି? ତ ମୁଇଁ ଯେନ୍ ଯାଇଥିନି, କାଣା କହେସନ୍ ଏଟା, ସାବିତ୍ରୀ ସତ୍ୟବାନ ହକାବାଦି ଗୁଟେ ପ୍ରତିଯୋଗିତା ଥିଲା, କେନ୍ ହେବା ନମ୍ବର 1 ସାବିତ୍ରୀ ସତ୍ୟବାନ। ତ ସେନ ଯେତେବେଲେ ମୁଇଁ ଯାଇଥିନି, ତ ମତେ ଜଣେ କମେଣ୍ଟ କରିଥିଲେ, ତମେ ଖାଲି ବଡ଼ ବଡ଼ ୟୁଟ୍ୟୁବର ମାନେ ଏକା ସଙ୍ଗେ ସଙ୍ଗେ ଛୋଟ ୟୁଟ୍ୟୁବର। ତ ଯେନ୍ ମାନେ ବି ଆସିଥିଲେ, ରିସେଣ୍ଟ ମନିଟାଇଜ୍ ହେଇଥିଲା କି ଯେନ୍ ମାନଙ୍କର ମନିଟାଇଜ୍ ନାଇଁ ହେବାର୍, ସେମାନେ ଆମେ ଖାଲି ଦୁଇ ଜଣ ଥିନୁ ହେନ ୟୁଟ୍ୟୁବର, ଜଣକର 55,000 ସବସ୍କ୍ରାଇବର ଆର୍ ଜଣକର 45,000 ସବସ୍କ୍ରାଇବର, ବାକି ସମସ୍ତେ ଛୋଟ୍, ମାନେ ସବସ୍କ୍ରାଇବରରେ ଛୋଟ୍ ବଲ ତ। ତ ହେନ୍ତା କିଛି ଆମେ ନାଇଁ ଦେଖୁଁ ଯେ କିନି ଖାଲି ବଡ଼ ୟୁଟ୍ୟୁବର ମାନେ ହିଁ ସଙ୍ଗ୍ ହେସନ୍, ଛୋଟ୍ ୟୁଟ୍ୟୁବର ମାନେ ସଙ୍ଗ୍ ନାଇଁ ହୁଅନ୍। ହେ ଜିନିଷଟା ଆମେ କେବେ ବି ନାଇଁ ଦେଖବାର୍ କି ମୋର୍ ମନରେ ତ କେବେ ବି ନାଇଁ ଆସବାର୍। ଛୋଟ୍ ହେଲେ କି ବଡ଼ ହେଲେ କିନି ସମସ୍ତେ ସମାନ ହିଁ ମୋ ନଜରରେ ମୁଇଁ ଦେଖ୍ସି। ଲେକିନ୍ ମୁଇଁ ଯେତେବେଲେ ପୋଷ୍ଟ କରିଥିନି, କମ୍ୟୁନିଟି ପୋଷ୍ଟ କରିଥିନି ମୋର୍ ବଡ଼ ଚ୍ୟାନେଲ୍ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍ରେ, ସେତେବେଲେ ଆସିକରି କେନ୍ ଗୁଟେ ବି ନାଇଁ କହେଲ ଯେ ଆମେ ଭାଗ୍ ନେବାର୍ ଲାଗି ଚାହୁଁଛୁଁ, ଇଥିର୍ କାଣା କାଣା କରବାକେ ପଡ଼ବା, କେନ୍ ଚ୍ୟାନେଲ୍କେ ଦେଖବାକେ ପଡ଼ବା କି ଆମେ ବି ହେନ ଯିବାର୍ ଲାଗି ଚାହୁଁଛୁଁ, ଆମେ ବି ଯାଇପାରମୁ କେଁ ବୋଲିକରି କିଏ ବି ନାଇଁ କହି। କାହାକେ ଆମେ ମନା ନାଇଁ କରିଥାଇ ଯେ ନାଇଁ ଆସ ବୋଲିକରି। ଆମେ ସମସ୍ତଙ୍କେ ଇନଭାଇଟ୍ କରିଥିନୁ। ଆରୁ ମୁଇଁ ତ ଖାସ୍ କରି ଯେତେ ମୋର୍ ହ୍ୱାଟ୍ସଆପ୍ରେ ଥିଲେ ୟୁଟ୍ୟୁବର ସାଙ୍ଗମାନେ କିନି ମୁଇଁ ସବକର୍ ସାଙ୍ଗେ କଣ୍ଟାକ୍ଟ କନି, ଯେନ୍ ମାନଙ୍କର୍ ମନ୍ ଲାଗୁଛେ ବେଲେ ଆସ୍ବ ବୋଲିକରି। ଆର୍ ସେ ଦାଦା କିନି ସମସ୍ତଙ୍କେ ହିଁ ସମାନ ଦେଖସନ୍। ତ ଇନ କିନି ଏବେକା ଖାଇବାର୍ ଟାଇମ୍ ହେଇଗଲା, ଆରୁ ଆମକେ ଭର୍ନି ଖରାରେ ରଖିଦେନି, ମୋର୍ ହାତେ ବାଜିଗଲା, ସେଥିର୍ଲାଗି ଟିକେ ଦୁଖଲା ବି ମତେ। ତ ଇନ କିନି ପାତଲଘଣ୍ଟା ପୁଡ଼େଇଛେଁ, ଆରୁ ବାସି ଖାଏମା କିନି ହେଥିର୍ଲାଗି ପାତଲଘଣ୍ଟା ପୁଡ଼େଇଛେଁ, ଆରୁ ବଡ଼ି ଚୁରା ବଲ ତ, ଯେନ୍ଟା କି ପାତଲଘଣ୍ଟା କେନ୍ ଆର୍ ବାଟି ଯାଏସି କହ, ଆମେ ଏନ୍ତା ହିଁ କାମ୍ ଚଲାବାର୍ ଲୋକ୍ ଏ। ତ ଭୋକ୍ ତ ବହୁତ ଲାଗୁଥିଲା, ଖାନା ପିନା ବି ବହୁତ ଜରୁରୀ ଥିସି जिंदगी में जीने के लिए। ତ ୟୁଟ୍ୟୁବର ମାନେ କିନି ଖାଲି ବଡ଼୍ ବଡ଼୍ ୟୁଟ୍ୟୁବର ଦେଖିକରି ସଙ୍ଗ୍ ନେ ଥିସନ୍, ହେନ୍ତା ନାଇଁ ସେ ଯେ ନାଇଁ ଥନ୍, ଆରୁ ସମସ୍ତେ ଏନ୍ତା ଅଲଗ୍ ଅଲଗ୍ ଦେଖସନ୍ ବି। ଆରୁ ମୁଇଁ ମାତର୍ କେବେ ବି ନାଇଁ ଦେଖେଁ ଆର୍ କାହାକେ କିଛି ବି ଏନ୍ତା। ତ ମୁଇଁ ଆଗରୁ ଭ୍ଲଗ୍ ଭିଡ଼ିଓରେ ଏଥିର୍ ଲାଗି ନାଇଁ କହିଥିଲି, କାରଣ ମୋର୍ ଯିମି ନାଇଁ ଯିମି କିଛି ଗ୍ୟାରେଣ୍ଟି ନାଇଁ ଥିଲା, କାରଣ ଦେବ୍ ଆର୍ ମୋର୍ ଭିତରେ ଟିକେ ତୁ ତୁ ମେ ମେ ହେଇଯାଇଥିଲା। ଆଏଜ୍ ତକ୍ ବି ଆମେ ଦୁଇ ଲୋକ୍ କଥା ନାଇଁ ହେବାର୍ ତାଲି, ତ ହେଥିର୍ ଲାଗି ମୁଇଁ ଯିମି ନାଇଁ ଯିମି କିଛି କନଫର୍ମ ନାଇଁ ଥିଲା, ହେଥିର୍ ଲାଗି ମୁଇଁ ଭ୍ଲଗ୍ ଭିଡ଼ିଓରେ ନାଇଁ କହିଥିଲି। ଲେକିନ୍ ମୁଇଁ କମ୍ୟୁନିଟି ପୋଷ୍ଟ କରିଥିନି, ମୁଇଁ ଦେଖବେ ଆପଣମାନେ ବି, ଯେନ୍ ଇ ଚ୍ୟାନେଲ୍କେ ବହୁତ ଲୋକ୍ ନାଇଁ ଜାନବାର୍ ବୋଲିକିନି ମୁଇଁ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ରେ ମୁଇଁ ପୋଷ୍ଟ କରିଥିନି, କମ୍ୟୁନିଟି ପୋଷ୍ଟ ଦେଇଥିନି, ଆରୁ ଜାଗା ବି ଦେଇଥିନି। ମୁଇଁ କାହାକେ ମନା ତ ଆମେ ନାଇଁ କରବାର୍ ଯେ ଖାଲି ବଡ଼୍ ବଡ଼୍ ହେନ୍ତା କିଛି ନାଇଁ କହେବେ ଜାନିଛନ୍ କିନି, ଭଲ୍ ନାଇଁ ଲାଗେ ଜାନିଛନ୍। ଆମେ ସମସ୍ତଙ୍କେ ସମାନ ହିଁ ଦେଖସୁଁ, ଆର୍ ସେ ଦାଦା ବି କିନି ସମସ୍ତଙ୍କେ କହେବୁ ବୋଲସନ୍। ସମସ୍ତଙ୍କର ମୁଇଁ କମ୍ୟୁନିଟି ପୋଷ୍ଟ କରିଥିନି, କିଏ ଗୁଟେ ବି ମତେ ସେନ କମେଣ୍ଟ ନାଇଁ କରି ଯେ ହଁ, ଆମେ ବି ଯିବାର୍ ଲାଗି ଚାହୁଁଛୁଁ କି ଆମେ ବି ଆସିପାରମୁ କେଁ। ଆର୍ ପରେ ସରଲା ପରେ ଯଦି ଏନ୍ତା ରାଗ୍ ହେବେ ବୋଲେ ଥୋଡ଼ି ହେବା କେଁ କହନ୍। ତ ଇନ ବରି ଚୁରା କରୁଥିନି ବୋଲ ତ, ଲେକିନ୍ ବରି ଚୁରା ଟିକେ ନାଇଁ ହଉଥିଲା, ବରି ଟିକେ ବଜର୍ ଥିଲା କିନି, ହେଥିର୍ ଲାଗି ନାଇଁ ହଉଥିଲା। ବାକି ପାତଲଘଣ୍ଟା ଚଟନି ହେଇଗଲା। ଆରୁ ଟିକେ ଚଟନି ଜାନିଛନ୍ ଟିକେ ଦରଦରା ହେଇଥିଲେ ଭଲ୍ ଲାଗ୍ସି ବହୁତ୍, ପିସା ନାଇଁ ହେଲେ ଗ୍ରାଇଣ୍ଡରଟା ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତାପରେ ଆମେ ଗଟ୍ ଗଟ୍ ଖାଇ ଦେଇଥିନୁ ଦୁଇ ଲୋକ୍। ଆରୁ ଇଟା ସାୟଦ୍ 1 ବଜା ବୁଜି ଟାଇମ୍ କି 12 ବଜେ ଟାଇମ୍ ଯେ ମୁଇଁ ଠିକ୍ ସେ ମତେ ସୋର୍ ନାଇଁ ନା। ବାକି ଆମେ ଏଛନ୍ ଯାଇକରି ବାସି ଖାଉଛୁଁ, ଲୋକମାନେ 8-9 ବଜେ ବାସି ଖାଏସନ୍, ଆମେ କେତେବେଲେ ବାସି ଖାଉଛୁଁ। ତ ଇ ଏକ ଛୁଟିରେ ଆସିଥିଲା କି କାଣା କେନ୍ତା ମୁଇଁ ନାଇଁ ଜାନେ। ତ ଇଟା କିନି ମତେ ଜଣେ କମେଣ୍ଟ କରିଥିଲେ, ତମର୍ ବାବୁର୍ ବାଏଲ୍କେ ହେନ୍ତା କେନ୍ତା କାଟିଛ ବୋଲିକରି। ତ ମତେ କାଟବାର୍ ଥୋଡ଼ି ପଡୁଛେ କେଁ, ମୁଇଁ ଅଂଶିକାର ବାଏଲ୍ ଖାଲି କାଟସି, ଆୟୁର୍ ବାଏଲ୍ ନାଇଁ କାଟେ। ସେ ନିଜେ ନିଜେ ଯାଇକରି କିନି ସେନ ସେଲୁନ୍ରେ ଯାଇକରି ସେ କାଟି ହେଇକରି ପଲେଇ ଆସୁଛେ ବଜାର୍ ଦିନ, ତ ମୁଇଁ କାଁ କରିପାରମି ଆର୍ କହନ୍। ତ ଛୋଟିଆ ଭ୍ଲଗ୍ ଭିଡ଼ିଓଟେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କନି। ଆରୁ ଆପଣମାନଙ୍କୁ କେନ୍ତା ଲାଗଲା ଜରୁର ସେ ଜଣାବେ ମତେ କମେଣ୍ଟ କରି କରି। ଆଉ ଇଟା ଚେଷ୍ଟା କରୁଥିଲା ଆୟୁ, ଲେକିନ୍ ମୁଇଁ ଲାଷ୍ଟ କିନି ଭାଙ୍ଗି ଯିବାରେ ଥେଇ ଦେ, ଥେଇ ଦେ ବେନି, ଆର୍ ତାପରେ ରଖିଦେନି। ମାନେ ସେ ବଡ଼ିଟା ନାଇଁ ହଉଥିଲା ବଲ ତ, ଯଦି ଆମେ କିନି ସେ ଫସ୍କା ବଡ଼ି ହେଲେ ହେତା ବି, ଇଟା ତ ପୁରା ବଜର ବଡ଼ି ଜାନିଛ, ପୁରା ବଜର କରୁଛେ। ତ ଥେଇ ଦେ ରେ ବାବୁ, ନାଇଁ ହୁଏ, ନାଇଁ କରନା ତୁଇ, ଏନ୍ତା ହିଁ ଖାଇଦେମା ଆ ବୋଲିକରି କହେନି। ତ ସେ ହାତ୍ ଧୁଇ ଗଲା କି କେନିକେ ଗଲା ଯେ କିଏ ଜାନି ବଲ ତ, କି ଘରକେ ପଲାଲା, ତାର୍ ବାପାକେ ପଇସା ମାଗି ଗଲା ସାୟଦ୍। ତ ଆଜି ଛୋଟିଆ ଗୁଟେ ଭ୍ଲଗ୍ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କନି। ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ ଜରିଆରେ ଜରୁର ଜଣାବେ। ଆର୍ ନେକ୍ସଟ ଭିଡ଼ିଓ ମୋର୍ ବି ଦେଖିବେ, ସବୁ ଭିଡ଼ିଓ ଦେଖିବେ। ଆପଣମାନଙ୍କୁ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି, ଲାଇକ୍, ସେୟାର ସାଙ୍ଗେ ସବସ୍କ୍ରାଇବ୍ କରବେ। ଆରୁ ଡେଲି ଡେଲି ସନ୍ଧ୍ୟାରେ ମୁଇଁ 5 ବଜେ ଭିଡ଼ିଓ ପୋଷ୍ଟ କରସି, ଆପଣମାନେ ବି ଦେଖିବେ ଜରୁର ସେ। ତ ରହେସି ମୁଇଁ, ବାଏ ବାଏ, ଟେକ୍ କେୟାର।